ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲରେ ରଖୁନ୍। ଦେଖୁନ୍, ଇଟା ଦଲିଆ ମୁଇଁ ଘରେ କରିକି ରଖିଛେଁ। ଇଟା ଧୁଇକି ସଫା କରି କରିଛେଁ, ଏତେ ଧୁଆ ଧୁଇ ନାଇଁ କରି। ଇଟା ଡାଇରେକ୍ଟ ଦେଖୁନ୍, ଇଟା ବସେଇ ଦେଉଛେଁ। ଯେତ୍କି ହେଟା ଦଲିଆ ଦେଇଛେଁ, ଦୁଇଥର ପାଣି ଦେଇଦେବି। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସିଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦଉନ୍। ଦେଖୁନ୍, ଏଟା ଦଲିଆକୁ ଉପମା କରୁନ୍, କେତେ ପ୍ରକାର ସମସ୍ତେ କରୁନ୍। ମୁଇଁ ଆଜି କାଣା କରିଛେଁ ଦେଖୁନ୍, ଏଟା ପାଣି ଦେଇକି ବସେଇଦେଲି ଆଉ ଢାପିଦେବି। ଢାପି ଦେଇକି ଏଟା ପୁରା ସିମ୍ କରିଦେବି ଚୁହ୍ଲାଟାକୁ। ଚୁହ୍ଲାଟାକୁ ସିମ୍ କରିଦେବି। ଏଟା ପୁରା ଅଧା ଘଣ୍ଟା ନାଇଁ ଦେଖି, ଘଣ୍ଟେ ଅଧା ଘଣ୍ଟା ହେଇଯାଇଥିବ, ସିମ୍ କରିକି ବସେଇଥିଲି। ତାପରେ ଦେଖିଲି ଆଉ ସିଝିଗଲା, ଏମିତି ଘାଣ୍ଟି ଘୁଣ୍ଟା ଦଉଛେ ସବୁ। ଆଉ ଗୁଡ଼ ଯେତ୍କି ଖାଏବେ ଗୁଡ଼ ହେତ୍କି ଦେଇ ଦେଇକରି ଦେଇଦେବେ। ଏଟା ଟିକେ ଗୁଡ଼ଟା ପୁରା ଫୁଟିଯିବ। ତାପରେ ଗୁଡ଼ର ଗନ୍ଧଟା ଯାଇ ସାରବ। ଗୁଡ଼ରେ ଗୁରସଟା ଦେଇଦେଲେ ସାଙ୍ଗେ ସାଙ୍ଗେ ଛିଡ଼ି ଯାଏସି, ହେଥିଲାଗି ଗୁଡ଼ର ଗନ୍ଧଟା ପୁରା ଯାଇ ସାରବ। ଆଉ ଟିକେ ଫୁଟି ଫୁଟା ଗଲେ ଘାଣ୍ଟି ଦଉଥିବେ, ନହେଲେ ନା ତଳେ ଲାଗିଯାଏ। ଏଟା ଷ୍ଟିଲ୍ ଡେକ୍ଚିଟା ବସେଇଛି, ଆଉ ଯେନ୍ତି ଡେକ୍ଚି ହେଲେ ତଳେ ଲାଗିଯାଏ। ଆଉ ପାଣି ଯଦି ବେଶୀ ତ ପାଣିଆ ହେଇଗଲେ ଭଲ୍ ଲାଗେ ନା। ଆଉ ଧୁଇ ଧୁଆକି ଗୁଡ଼ଟା ଦେଇ ଦଉଛି। ଦେଖ, ଆଉ ଇଲାଚି ଚାରିଟା ହେଟା ଗରମ କରିକି ରଖିଛି ଗୁଣ୍ଡ କରିବି ବୋଲିକିରି। ଟିକେ ଗରମ ନାଇଁ କଲେ ଭଲ୍ ନାଇଁ ହୁଏ ନା। ଦଲିଆ ତ ପ୍ୟାକେଟ୍ ମିଳୁଛି, ଏଟା ଘରେ ବି କଲେ ହେବ। ମୁଇଁ ଘରେ ହିଁ ଏଟା କରିଛି। ଘାଣ୍ଟି ଦଉଛି, ବାରମ୍ବାର ଘାଣ୍ଟୁଛି ଇହାଦେ, କାହିଁଟା କି ସିଝି ଗଲାଣି ନା, ଗୁଡ଼ ଦିଆହେଇଛି, ହେଲେ ଲଟକି ଯିବ ନାଇଁ ବୋଲିକିରି। ଆଉ ଏଟା ଇଲାଚିକୁ ପିଟିକିରି ଗୁଣ୍ଡ କରିଦେବି ଏଟା ହେମଦସ୍ତାରେ। ଆଉ ତାର୍ ମଝି ଗୁଡ଼ାକ ଦେବି ଖାଲି, ଆଉ ଛାଲି ଗୁଡ଼ାକ ବାହାର କରିଦେବି। ଛାଲି ଗୁଡ଼ା ଦେଲେ ଭଲ୍ ଲାଗେ ନାଇଁ। ଦେଖୁନ୍, ବାରମ୍ବାର ଘାଣ୍ଟୁଛି, କାଳେ ଲାଗିଯିବ ବୋଲିକିରି। କାରଣ ସିଝି ସାରିଲାନ, ପାଣି ବି କମ୍ ଅଛି, ବେଶୀ ପାଣି ଦେଲେ ତ ଭଲ୍ ନାଇଁ ଲାଗେ ନା, କମ୍ ପାଣି ଅଛି, ସେଥିଲାଗି ବାରମ୍ବାର ମୁଇଁ ହେଟାକୁ ଘାଣ୍ଟୁଛି। ପୁରା ହେଇଗଲେ ଆଗ ଇଲାଚିଟା ଦେଇଦେବି। ଦେଖୁନ୍, ଏଟା ପୁରା ହେଟା ଇଛିନକା ବନ୍ଦ କରିଦେବି ସାଙ୍ଗେ ସାଙ୍ଗେ। ଆଉ ଫୁଟଲେ ଗୁରସଟା ଛିଡ଼ିଯିବ, ଭଲ୍ ନାଇଁ ହୁଏ। ଦେଖୁନ୍, ଏଟା ବନ୍ଦ କରିଦେଇଛି। ଦେଖୁନ୍, ବନ୍ଦ କରିସାରିଲିନ। ଆଉ ଇଲାଚିକୁ ଦେଇଦେବି, ହେଇଗଲା। ଏଟା କାଜୁ, କିସମିସ୍ ଆଉ ଯାହା ଯାହା ଡ୍ରାଏ ଫ୍ରୁଟ୍ସ ଦେଲେ ବି ଭଲ୍ ଲାଗ୍ବ। ହେଲେ ମୁଇଁ କାଣା ଦେଇଛେଁ, ମୋର ମନେ ନାଇଁ ଏଟାରେ, ଆଗରୁ କରିଥିଲି। ଦେଖୁନ୍, ଏଟା ଆମର୍